Hello guys, welcome to my YouTube channel Rajkishore Dancer Official. ତ ଗାଇସ୍, ମୋର୍ ନାମ ହେଲା ରାଜକିଶୋର ଡାନ୍ସର। ତ ହେ ଗାଇସ୍, ତ ଇନିକେ ବୁଲବାକେ ଆଇଛେ, ତ ବହୁତ ଖରା ବି ଦିଶୁଛନ୍। ତ ଇଦିକେ ଅଛନ୍ ଆମର ଭାଇମାନେ, କେନ୍ତା ଅଛ? ଏଟା ଆମର ସୈତମ ଭାଇ, ଏଟା ଆମର ରିକି ଭାଇ, ତ ଏଟା ଯତୀନ ଭାଇ, ଆର୍ ଏଟା ରାଜ ଭାଇ। ତ ଗାଇସ୍, ତ ଏଛେନକା ଆମେ ବୁଲବାକେ ଆଇଛୁ, ତ ଖରା ବି ଦିଶୁଛେ, ବଟ୍ ତ ଏନ୍ତା ସେନ୍ତା ହେଲା କି ଘରେ ଭଲ୍ ନାଇଁ ଲାଗୁଥିଲା, ତ ଭଲ୍ ନାଇଁ ଲାଗୁଥିଲା ପରେ ତ ଇଟା ସେ ଆମର ରିକି ଭାଇ। ତ ରିକି ଭାଇ, କାଁଟା କହେବୁ ଭାଲ? ନା, ନା। ନାଇଁ କହେବୁ, ଠିକ୍ ଅଛେ ଭାଇ। ତ ଏଛେନକା ଯାଉଛେ ଗାଇସ୍, ତ ବୁଲବାକେ ତ ଆଇଥିଲି, ତ ଭିଡିଓ ସିଡିଓ ବନାଲି ଏଛେନକା, ତ ରିଲ୍ ବି କ୍ରିଏଟ୍ କରଲି ଇନଷ୍ଟାଗ୍ରାମ ଥି, ତ ଇନଷ୍ଟାଗ୍ରାମ ଥି 2-3 ଦିନ ପଛେ ଅପଲୋଡ୍ ବି ଦେମି। ତ ଅପଲୋଡ୍ ଦେଇକରି ତାର୍ ପଛେ ମୋବାଇଲକେ ସେନ୍ତା ରଖିଦେମି। ବଟ୍ ତ ଏଛେନକା କାଣା ହେଲା ଯେ ତ ଥିଲୁ ବଟ୍ ଘରେ ତ ଆମର୍ ଭାଇମାନେ ବି ଥିଲେ, ତ ଭାଇମାନେ ଥିଲେ, ସ୍କୁଲ ଯାଇଥିଲେ, ସ୍କୁଲ ସେ ଆଇଲେ, ତାର୍ ପଛେ ମୁଇଁ ଭାବଲି ତ ଏଛେନକା କି କର୍ମା, ଖରା ବି ଦିଶୁଛେ, ତ ଖରା ବି ଦିଶଲା, ଖରା ଦିଶଲା ପରେ ମୁଇଁ କହେଲି ଇମାନକେ, ତ କହେଲି ଯେ ଇମାନେ କହେଲେ ତ ମୁଇଁ ବି ଯିମି ସାଙ୍ଗେ, କାଁ କରଲା ବୋଲେ ତ ବ୍ଲଗ୍ ଗୁଟେ ବନାମି ବୋଲିକରି ତ ଏଛେନକା ଆଇଲି। ତ ଗାଇସ୍, ଏତ୍କି କହୁଛେ ଯେ ବହୁତ ବହୁତ ସପୋର୍ଟ କରବ ବୋଲିକରି ଆଶା ଜନାଉଛେ। ତ ପ୍ଲିଜ୍ ଗାଇସ୍, ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରବ, ସହଯୋଗ ଦେବ ବୋଲିକରି ଆଶା ଜନାଉଛେ। ଜୟ ଜୁହାର, ଜୟ ମା ସମଲେଇ। ଜୟ ମା ସମଲେଶ୍ୱରୀ।